ବିପଦରେ ପଡ଼ି ଯାଇଛେଁ ବୋ ଚାହେଁଛେ, ମଜା ନଦୀ ଭାସି ଯାଉଛେ ସଜନୀ। ନଦୀକେ କାଁ କରି ଗାଧି ଯାଉଛେ ରେ ପିଲା? ମା ପର ଟିଙ୍ଗାଲି ଚଟୁ, ଅନକା ଘାଟୁ, କୁଟେନ ଚାଟୁ। କିଏ ଜାନେ, ବନ୍ଧକେ ଗଲେ ପଟି ଏତା, ମୁଡ୍ ବୁଡ଼ି କରି ଏତା, ଗାଁର ସର୍ପ ନଦୀକେ ଯାଉଛେ। କାଁ ବୋଲ ବାବା? ହେଁ? ମା ପର ଟିଙ୍ଗାଲି ଚଟୁ। ଏ ଥୁତନା ଟିକେ ତଲକେ ଦେ ତରେ। ମାମୁ, ମାମୁ, କାଁକୁରା କେ ଯିମା। ହେ ମୋର ଭାବର ଭୁଲା ଚକା ଡୋଲା ଗୋ, ନନର ବଲା। ହେ ମୋର ଭାବର ଭୁଲା ଚକା ଡୋଲା ଗୋ, ନନର ବଲା। ଏ କୁହୁଲୁଆ ଟିକେ ତଲକେ ଦେ। ହଁ, ଦେବନି। ଯେଡ଼କି ମାଝିକେ ହେଡ଼କି ସାଇଜରେ ରଖବୁ। ହେ ମୋର ଭାବର ଭୁଲା ଚକା ଡୋଲା ଗୋ, ନନର। ଏ ରହି ଥରେ ଗାର୍ସି। ଏଟା ମା ବୋଲିକରି ଆଇଲା ଦେଖ, କେନ୍ତା ଦେଖଲୁ? ନାଇଁ, ନାଇଁ, ତୁମରଟା ନିଅ। ତୁମରଟା ନିଅ। ଇଟା କାଁ? ଏ ବାବୁ, ଏ ପିଲା। ଦଉଥିବେ ନ ରେ ବୋ। ଦଉଥିବେ ନ ନା, ଗୁଟେ ଗୁଟେ ଲାଗୁଥିବା। ଖୁଟିଆ ଭାଜି ଖାଇବ କି? ଗୁଟେ ଗୁଟେ ହେବା ରେ, ଖୁଟିଆ ଭାଜି, ହାଁ? ଧୈର୍ଯ୍ୟ ଧର। କେତେ ପାର ହେବା ଯେ ଖାଲି ପିଲାକେ ଦେଖୁଥା। ତୋର ପିଣ୍ଡକେ ଦେଖ ବଲ। ଲୋକ୍ କାଁ ବୋଲବେ ଗୋ? ଦୁଇଟା ଛୁଆ କାଁ ଗୋଟେ ମୁହଁ ଦେଇଛେ କିଏ ଜାନେ? ବାବୁର ବି ଦୁଇଟା। ତମେ ସମାନ ହେଇଗଲ ଗୋ। ନା ଗୋ। ଆଗୋ। ଆଉ ଗୁଟେ ଦିଅ। ଦେବେ, ଦେବେ। ସକାଲ ପୁଆ ଆଉଥିବା ହେଟା। ଏ ଚାର୍ ଆଖିଆକେ କମ୍ ନି ବଲବ। ଚାର୍ ଆଖ ଅଛେ। ଏ ମା ଗୋ, ଗୁଟେ ଗିଲାସ ପଡୁଛୁ, ମୁଇଁ ପୁରା ନି ଜାନେ ଗୋ। ହଁ। କାଁ ବଲ? ଗୁଟେ, ଗୁଟେ ବସ ନା ଗୋ। ଗୁଟେ ଗିଲାସରେ ପଡୁଛୁ। ଗୁଟେ କ୍ଲାସରେ ବଲସନ୍। ହେଟା ଗୋ ବା, ମୁଇଁ ଗିଲାସ ବଲସି। ହେଇ। ମାମୁ ଗୋ, ହେ ମୋର ଭାବର ଭୁଲା ଚକା ଡୋଲା ଗୋ, ନନର ବଲା। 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 କାଇଁ ହେଲା ଯେ ଡାକଲ ମତେ, କାଇଁ ହେଲା ଯେ ଡାକଲ ମତେ, କାଇଁ ହେଲା ଯେ ଡାକଲ ମତେ, କାଇଁ ହେଲା ଯେ ଡାକଲ ମତେ? ବାବୁ ଗୋ। ହଁ, ହଁ। ହେ ଗୋ ମତେ କହ, କହ ରାତିର୍ ବେଲା। ହେ ଗୋ ମତେ କହ, କହ ରାତିର୍ ବେଲା। ମୋର୍ ଭାବର୍ ଭୁଲା ଚକା ଡୋଲା ଗୋ, ନନର ବଲା। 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 ବାପୁଆ କଲେ ଗୁଟେ ମାହାଜି, ବାପୁଆ କଲେ ଗୁଟେ ମାହାଜି। ଏ ଛୁଆ ଗୁଲୁଗୁଲା ମାହାଜି ରାଜି। ଛୁଆର ବୁଆ ଗୁଟେ ଗୁରୁ, ଛୁଆର ବୁଆ ଗୁଟେ ଗୁରୁ। କହେ କଣ ତୋର ଭାରତର କଥା ଦୂତୀ ବୁଢ଼ୀ ଗୋ। ଏ ଦୂତୀ, ଜୁହାର କରସି ଗୁରୁ। ହଁ, ହଁ। ଏ ମଲି ଫୁଲ ଫୁଟଲା ନ। ଏ ମଲି ଫୁଲ ଫୁଟଲା ନ। ଇଆଡ଼େ ସିଆଡ଼େ ନାଇଁ ହନ ଦୂତୀ ବୁଢ଼ୀ ଗୋ। ଏ ଦୂତୀ, ତୋର ଲାଗି, ତୋର ଲାଗି ବବି ବାବୁ, କେସିଓ ମାଷ୍ଟର ଜୁଟଲା ନ। ବାବୁ, ରାତି ଯେନ୍ ତମକୁ କେନ୍ତା ଲାଗ୍ସି ନାଇଁ? ରାତି ଯେନ୍ ଡାକସି ନି ଗୋ, ତମର ସାଙ୍ଗେ ମୋର ଭାବ ଅଛେ ବୋଲି। ହଁ, ରାତି କାଁ ଭାତ? ତମର ଠାନେ ମୋର ବିଶ୍ୱାସ ଅଛେ ବୋଲି ତମକେ ଡାକି ଦେଇଛି ସଜନୀ। ରାତି ଡାକସି। କାଁ ହେଲା ଗୋ? ରାତି ଡାକସି। ହଁ। ଏତେ ଖରାପ। କାଁ ବୋଇଲ? ହଁ। ମାମୁ ଗୋ, ଘର ମୋର ହୋଇଛେ ମେଲା ଗୋ, ପିଲା ନେଇ ଦେଇ ଘର ତାଲା। ଆହା। ଘର ବାଟେ ଯଦି ବରା କୁକୁର ଢୁକି ଗଲା, ତୋର ହାଡ଼ି ମାରା କରିଦେବା। ହଁ, ହେଟା ବି ସତ୍ କଥା ଯେ। ଯେ ଘରେ ମନୁଷ ଅଛେ ଯେ। କିଏ? ମନୁଷ ଅଛେ ଯେ। ଏ ତ ନିତ ଘୁଷୁରିଟା ଶୁଇଲା ସଜା ଖଟେ ସୁସୁ କରିଦେସି। ହେନ୍ତା କେଁ? ଘର ମୋର ହୋଇଛେ ମେଲା ଗୋ, ପିଲା ନାଇଁ ଦେଇ ଘରେ ତାଲା। ଫୁଟି ଫାଟି କହ ମତେ, ଫୁଟି ଫାଟି କହ ମତେ, ଫୁଟି ଫାଟି କହ ମତେ, ଫୁଟି ଫାଟି କହ ମତେ। ବାବୁ ଗୋ, ହଏ ଗୋ ମତେ ନାଇଁ କର ମା ଝୁଲା। ହଏ ଗୋ ମତେ ନାଇଁ କର ମା ଝୁଲା। ମୋର୍ ଭାବର୍ ଭୁଲା ଚକା ଡୋଲା ଗୋ ନନ୍ଦର ବଲା। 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 ବାବୁ ଗୋ, ହୋଇଛେ କାରବାର ଗୋ, ପିଲା ଲାଗୁଅଛେ ଡର ଡର। ହୋଇଛେ କାରବାର ଗୋ, ପିଲା ଲାଗୁଅଛେ ଡର ଡର। କିତେ କହେ ମାନସବାଦୀ, କିତେ କହେ ମାନସବାଦୀ, କିତେ କହେ ମାନସବାଦୀ, କିତେ କହେ ମାନସବାଦୀ। ବାବୁ ଗୋ, ହେ ପିଲା କହ କାଣା ଅଭାବ ହେଲା। ହେ କହ କାଣା ଅଭାବ ହେଲା। ମୋର୍ ଭାବର୍ ଭୁଲା ଚକା ଡୋଲା ଗୋ ନନ୍ଦର ବଲା। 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 ଆଗୋ ଦୂତିକା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମତେ ଆଜ? ଆଗୋ ଶ୍ରୀକୃଷ୍ଣ ବୋଲନ୍ତେ ଜାଣୁ ନାହିଁ କି? ଏ ଶ୍ରୀକୃଷ୍ଣ ବୋଲନ୍ତେ ଜାଣୁ ନାହିଁ କି? ଏଇ ରଙ୍ଗା ଅବତାର ଯହିଁ ପାଇଁ କି ଲୋ ଗୋପାଳୁଣି ତୁଳେ ମୋହେ। ଏ କରି ନେଇ ରାସ ଆଜ ଯାଏ ବତ୍ସ ଦୂତୀ ସହି ପ୍ରାଣ ସହି ଗୋ। ଏ କରି ନେଇ ରାସ ଆଜ ଯାଏ ବତ୍ସ ଦୂତୀ ସହି ପ୍ରାଣ ସହି ଗୋ। ମତେ ଗୋପୀଏ ଚିହ୍ନିଲେ ନାହିଁ, ମତେ ଗୋପୀଏ ଚିହ୍ନିଲେ ନାହିଁ ଦୂତୀ ସହି ଗୋ। ଦୂତୀ କାଁ କରି ଡାକିଛ ବୋଲଛନ୍। ନା ବୋ, ଚୈତନ ଯେନ୍ ଭୁବନେଶ୍ୱର ଯାଇଥିଲା, ଏମାନେ ଶୁନି ପାବା। ଚେତନ। ହେନୁ ସାବୁନ ଗୁଡ଼ା ଆନି ଦେଇଛେ ଯେ। ଏ ଚେତନ। କେତେଟା ପଠେଇ ଦେଇଛେ ପାଟନାଗଡ଼। ହଏ, ପାଟନାଗଡ଼ କେଁ? ପାଟନାଗଡ଼ କେତେଟା ପଠେଇ ଦେଇଛେ, ତମର ଲାଗି କେତେଟା ଆନି ଦେଇଛେ। ଟିଟଲାଗଡ଼ ପରୀ। ହଏ, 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 ଟିଟଲାଗଡ଼ ଠିକ କହଲ। ଟିଟଲାଗଡ଼ ପରୀକେ ନେଇ ଦେଇଛେ ସେ। ଆର୍ କେତେଟା ଯେ ତମର ଲାଗି ଆନି ଦେଇଛେ। ମୋର ଲାଗି ଗୁଡ଼ା ଦୁ ଆନି ଦେଇଛେ, ପରୀକେ ନେଇ ଦେଇଛେ ଗୁଡ଼ା ଦୁ। ବାବୁରେ। ଏ ପିଲା ଗଣେଶ୍ୱର। ପିଲା ମାନସ। ଦୂତୀ ଗୋ। ଆଜି କାଏଁ ଜାନିଛ ସଜନୀ? କାଣା ହେଲା ପିଲା? ଆଜି ଯେନ୍ ମଝା ନଦୀ ଭାସି ଯାଉଛେଁ ବୋଲୁଛେଁ। ସୋର ପାଉଛ କାଁ କାଁଟା? କହିଲେ କାଣା ଜାନମି? ହଁ? କହିଲେ କାଣା? ମତେ ନିଶା ଜାତି କାଁ କରି ଡାକ ଦେଇଛ? ହଁ। କାଁ ହେଲା ଯେ ଡାକୁଛ ବୋଲଛ? ହଁ, ହେଟା ପଚରୁଛି। ଆଜି ଏନ୍ତା ପତ୍ରେ ସପନଟେ ଭେଟିଛେ ସଜନୀ। କ୍ୟା ସପନ ଦେଖିଲେ ପିଲା? ଏନ୍ତା ପତ୍ରେ ସପନଟେ ଭେଟିଛେ ଯେ ମୋର ମନ ଠିକ ନି ଲାଗୁଛେ। ଏ ବାବୁ, ବାବୁରେ, ଦୂତୀ ଗୋ, ଏ ମୋର ରାନୀ ରେ, ଏ ମୋର ଧନ ରେ, ଆଜି ଭେଟିଛେଁ ସପନ। ବାବୁରେ, ଏ ପିଲା, ଏ ମୋର ରାନୀ ରେ, ଆଜି ଭେଟିଛେଁ ସପନ। ଏ ମୋର ଧନ ରେ, ସୁନା ରେ, ଦୂତୀ ଗୋ, ଆଜି ଭେଟିଛେଁ ସପନ। ବାବୁରେ ପଣ୍ଡା ବାବୁ, ଆଜି ଏନ୍ତା ବତରେ ସପନଟେ ଭେଟିଛେଁ, ମୋର ମନେ ଠିକ୍ ନି ଲାଗୁଛେ। ତୋର ମୁହଁ ତ ହେନ୍ତା ନି ଦିଶବାର ବୋ। କେନ୍ତା ଦିଶୁଛେ? ତୋର ମୁହଁ ତ ଗହ ଗହ ମହ ମହ ହେଲା ଲେଖେନ୍ ଲାଗୁଛେ। ନା ବୋ, ଚୈତନ୍ୟ ଆଇଛେ, ସେ ମତେ ହେନ୍ତା ନି ଲାଗେ। ଶୁନ ତ, ଯେ ଯଦି ହେନ୍ତା ସପନ ଭେଟିଥିସି ଆର୍ ଯେ ତାର ମନ ଖରାପ ଥିସି କି ନି, ସେ ମଲି ମଲି ବୁଲବୁଲ ବାସନା ହେବା ନା ବୋ। ଏ ବାବୁ, ହଁ। ଚୈତନ୍ୟ କାଁ ବୋଲି ଜାନିଛୁ? କାଁ ବୋଇଲା? ସେ ମୋର ସାନ ପୁଅକେ ମତେ ହେତୁ ଲାଗୁଛେ। ସେ ବଡ଼ ପୁଅର କଥା ଛାଡ଼ ଇଟା ବୋଲୁଛେ। ଆର୍ ଫୋନ କରିଛେ ସେନୁ କାହାକେ, ଆମର ମ୍ୟାନେଜରକେ। ହେଥିର୍ ଲାଗି ପଲାମି ଆଜ୍ଞା ବୋଲୁଛେ, ଆର୍ କାଁ କରମି ଇଟା ବୋଇଲା। ନା ବୋ, ଇ ଡଣ ଲାଗି ତ ରହି ନି ପାରି। କାହା ଲାଗି ଜାନିଛୁ? ଏ ରେଡ଼ା ଖୁଲିଆ ଲାଗି। ଆମର ଲାଡ଼ି ମୁଡ଼ି ଲାଗି। ବାବୁରେ, ଏ ଦୂତୀ ଗୋ, ଆଜି ଭେଟିଛେଁ ସପନ। ଏ ରାନୀ ରେ, ଧନ ରେ, ଆଜି ଭେଟିଛେଁ ସପନ। ଏ ସପନର ସୁରେଶ ଯମୁନାର କୂଲେ ରେ, ଏ ସପନର ସୁରେଶ କଦମର ତଲେ ରେ, ଆଜି ଚୁରେଇ ନେଲା ମୋର ମନ, ଜଣେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଦୂତୀ ଗୋ, ଆଜି ଭେଟିଛେଁ ସପନ। ରାନୀ ରେ, ଧନ ରେ, ସୁନା ରେ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଆଜି ଏନ୍ତା ବତରେ ସପନଟେ ଭେଟିଛେଁ, ମୋର ମନ ଠିକ୍ ନି ଲାଗୁଛେ। ହଁ, ହଁ। ଆଗୋ ସପନର ସୁନ୍ଦରୀ ସପନେ ଆଏଲା, ଧନରେ ବସଲା ମୋର ମଝା କୂଲେ, ରାନୀରେ ବସଲା ମୋର ମଝା କୂଲେ। ଏ କୂଲେ ବସି ମୋର ଲାଡୁ ଗେଣ୍ଡୁ ହେଲା, ଧନରେ ଚୁମା ଦେଲା ଦୁହି ଗାଲେ, ରାନୀରେ ଚୁମା ଦେଲା ଦୁହି ଗାଲେ। ତୋର ଚିହ୍ନା ଦେଖ। ତୋର ଚିହ୍ନା ଦେଖ। କା ଚିହ୍ନା? ଚୁମା ପରେ ଦେଇଛେ। ନା, ଚୁମା ଦେଲେ କେନେ ଚିହ୍ନା ରହେସି? ହଁ। ଦେଖେଇ ଦେ, ଦେଖେଇ ଦେ, ଗାଲକେ ଦେଖେଇ ଦେ। ଇ ଗାଲେ ଦେଇଛ। କାଇଁ ଛେ ନି ଦିଶବାର ଯେ? କାଁ ଦିଶବା? ଚିହ୍ନା। ନା ଗୋ, ଚୁମା ଦେଲେ ଚିହ୍ନା ଦିଶସି। ଚୁମା ପରେ ଦେଇ ତ ଚିହ୍ନା ଦେଖା ତ। ନା ଗୋ, ଚୁମା ଦେଲେ ଚିହ୍ନା ରହେସି କା? ହଁ, ରହେବା ନି। ଯାହାକେ ଚୁମା ଦେବ, ଚାବି ଦେବ, ତାର ଚାବଲା ଚିହ୍ନା ରହିଯିବା। ଯାହାକେ ଚୁମା ଦେବ ପରେ ଚାବି ଦେବ। ମୁଇଁ ଚୁମା ଦେଲେ ହେନ୍ତା କରି ଚାବି ଦେସି। ଠିକ୍ କରଛୁ ତ। ନା ଗୋ ଦୂତୀ, ସପନର ଆମର ସପନ ରାନୀ ଆଇଥିଲା। ଆଗୋ ସପନର ସୁନ୍ଦରୀ ସପନେ ଆଏଲା, ଧନରେ ବସଲା ମୋର ମଝା କୂଲେ, ରାନୀରେ ବସଲା ମୋର ମଝା କୂଲେ। ଏ କୂଲେ ବସି ମୋର ଲାଡୁ ଗେଣ୍ଡୁ ହେଲା, ଧନରେ ଚୁମା ଦେଲା ଦୁହି ଗାଲେ, ରାନୀରେ ଚୁମା ଦେଲା ଦୁହି ଗାଲେ। ଏ ତାର ହସି ନୁ ଝରୁଥାଏ ମହୁ କି ମିଠା ଯେ, ତାର ହସି ନୁ ଝରୁଥାଏ ମହୁ କି ମିଠା ଯେ, ସତେ ଜାନି ନେଇ ହେଉଥାଏ ଧନ, ସତେ ଜାନି ନେଇ ହେଉଥାଏ ଧନ। ରାନୀରେ, ଧନରେ, ସୁନାରେ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଦୂତୀ ଗୋ, ଆଜି ଭେଟିଛେଁ ସପନ। ଦୂତୀ ଗୋ, କାଣା ହେଇଛେ ଜାନିଛ ସନା? କାଣା ହେଲା? ଆଗୋ ଦୂତୀ। ଏ ବାବୁ, ଗଣେଶ୍ୱର। ନା ବୋ, ଏନ୍ତା ଦିଶୁଥିଲା କାଏଁ ଯେ ହେ ଶାଢ଼ୀ? କେନ୍ତା? ଏନ୍ତା ଦିଶୁଥିଲା କାଏଁ ଯେ? ନାଇଁ, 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 ଅଲଗା ଦିଶୁଥିଲା। ହେଟା ଟିକେ ଜାଲି ଜାଲି ଥିଲା ବୋ। ହଏ, ହଏ। ସେଟା ଟିକେ ଟିକେ ବଡ଼ ଏ ପିଲା। ସେଟା ଟିକେ ଟିକେ ବଡ଼ ବଡ଼ କଣ୍ଢା ଥିଲା। ବଡ଼ ବଡ଼ଟା ଥିଲା, ନାଇଁ? ହଁ, ହଁ। କାଣା ନାଇଁ ଖାଉନି? ଆଗୋ ଏନ୍ତା। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ଏ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ଏ ତାର୍ ଦିହେଁ ଯାଉଥିଲା ମିଶି, ରାନୀରେ ଦିହେଁ ଯାଉଥିଲା ମିଶି। ଏ ଲାଡ଼ ଗେଲ ହେଇ ପଲେଇ ଗଲାକେ, ଧନରେ ସେଠାନେ କାନ୍ଦୁଥାଏ ବସି, ରାନୀରେ ସେଠାନେ କାନ୍ଦୁଥାଏ ବସି। ଏ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ଏ ତାର୍ ଦିହେଁ ଯାଉଥିଲା ମିଶି, ରାନୀରେ ଦିହେଁ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲାକେ, ରାନୀରେ ସେଠାନେ କାନ୍ଦୁଥାଏ ବସି, ଧନରେ ସେଠାନେ କାନ୍ଦୁଥାଏ ବସି। ଦୁତି ଗୋ, ଏ ପିଲା, ଯଦି ନେଇ ପାଇଲି ହେ ମୋର ଧାମେଇକେ, ହେ ମୋର ଚକା ମୁହିଁକେ, ଏ ବାବୁ, ଇ ଜୀବନ ରଖମି ବୋଲଛୁ କାଏଁ? ଆର୍ ଘର ହେବା କା? ଆଗୋ ତାକେ ନେଇ ପାଏଲେ, ତାକେ ନେଇ ପାଏଲେ ଗୋ, ତାକେ ନେଇ ପାଏଲେ, ମୁଇଁ ତାକେ ନେଇ ପାଏଲେ। ବାବୁରେ, ଆଜି କାନ୍ଦୁଥିମି ରାତି ଦିନ, ଆଜି କାନ୍ଦୁଥିମି ରାତି ଦିନ। ଦୁତି ଗୋ, ରାନୀରେ, ଧନରେ, ସୁନାରେ, ଆଜି ଭେଟିଛେଁ ସପନ। ଏ ଦୁତି ଗୋ, ଦୁତି ଗୋ, ଧନ ଗୋ, ଆଜି ଭେଟିଛେଁ ସପନ। ଇନେ କାଁ ବଲବା ପିଲା? କାଁ ବଲବା? କାଁ ବଲବା? ଗାଧି ବୁଢ଼ୀ କୁଦିଲା କୁଦିଲି ନେଇ ଗାଧି ବୁଢ଼ୀ କେନ୍ତା ହେତା? ଗାଧି ବୁଢ଼ୀ କୁଦିଲା କୁଦିଲି ନେଇ ଗାଧି ବୁଢ଼ୀ କେନ୍ତା ହେତା? କେନ୍ତା ହେତା? ଗାଧି ବୁଢ଼ୀ କୁଦିଲା କୁଦିଲି ନେଇ ଗାଧି ବୁଢ଼ୀ କେନ୍ତା ହେତା? ଗାଧି ବୁଢ଼ୀ କୁଦିଲା କୁଦିଲି ନେଇ ଗାଧି ବୁଢ଼ୀ କେନ୍ତା ହେତା ବଲବା। ବଲେ କହବା? ହଁ, ହଁ। କହ ତ ଶୁନମା। ଗଣ, ଗଣ ରେ, ଗଣ। ନା, ନା, ନା। ଏ ବାବୁ, ଯଦି ନି ପାଇଲେ ମୋର ଧାମେଇକେ, ବିଷ କି ମହରା ଖାଇକିରି ମରିଯିମି। ଦୁତି ଗୋ, ଏ ଶୁନ ଶୁନ ଗୋ, ଶୁନ ଦୁତି କା। ଏ ରାଧାର ଲାଗି ମୁଇଁ ବଉରା ଯଖା। ଏ ମତେ ଯଦେବ ଖାନି। ଏ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ, ଏ ମରି ଯିମି ଗୋ ରାନୀ, ଏ ଡକ୍ଟର ଦେଲା ନ ଲେଖି। ବାବୁରେ ପ୍ରକାଶ, ଏ ପିଲା, କାହିଁ ଜାଣିଛୁ? ଏ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ, ମରି ଯିମି ଗୋ ରାନୀ, ଇ ଡକ୍ଟର ଦେଲା ନ ଲେଖି। ନା ବୋ, କାଁ ବଏଲା ଡାକ୍ତର? ନା ବୋ, ତୁଇ ନି ଯାଇଛୁ, ମତେ କାଁ ବଏଲା ବୋଲଛୁ? ହେ, କାଁ ବଏଲା ନି କହ ତ। ହେ ମେହେର ଡାକ୍ତର ଆମର ସୋନପୁରର କାଁ ବଏଲା? କାଁ ବଏଲା? ମୁଇଁ ଯେତେବେଲେ ପହଞ୍ଚିନି ହେନକେ ଯେନ୍ ନେଇକରି ଗଲୁ, ହଁ। ଆଜ୍ଞା ମତେ ଭାଉକ ନି ଲାଗବାର, ହଁ। ଶୋଷ ନି ଲାଗବାର, ହଁ। ଜୁମୁରା ବି ନି ଲାଗବାର ବଏଲି ଯେ। ହଁ। ଏ ବାବୁ, ନା ବୋ ଗଣେଶର, ଏତେ କାକେ ଧରିକି ଆଇଛୁ ବଏଲା କାଏଁ ତୁଇ? ଏ ତାକେ ଫିରେଇ ନେ ଘରକେ ଯାଇ ତାର ମୁହୁଁ ଦେଖବେ। ତୁଇ କାଁ କରି ନିକେ ଆନଛୁ? ମରି ଯିବା ଇଏ, ଇୟାର ବେଲେ ଛନେ ମଚବା। ଚାଣ୍ଡେଇକିରି ପଲା ଭାଇ, ତାକେ ନି ଆନ, ସୁଜା ଉଷ କଷା ଏତେ ସେଲୁନ ଯେତେ ଲଗାଲେ ବି ନି ବଚେ ବଏଲା। ନି କାମ ଦିଏ ବଏଲା। ତୋର ଜିଭ୍ ଦେଖ ଯେନ ବଏଲା। ଦେଖାଲୁ କାଏଁ ତୋର ଜିଭ୍? ଆବ ମୋର ଜିଭ୍ ଦେଖା ବଏଲେ ତୁଇ ଦେଖାଲୁ କାଏଁ ଜିଭ୍? ଦେଖାଲି। ହେଟା ତ କଥା ପଡ଼ିଛେ। ଏ ବାବୁ, ଆରୁ ଦିନା କେତେ ଗଲେ ମରି ଯିମି ଗୋ ରାନୀ, ମରି ଯିମି ଗୋ ରାନୀ, ଡକ୍ଟର ଦେଲା ନ ଲେଖି। ବାବୁରେ, ଏ ଶୁନ ଶୁନ ଗୋ ଶୁନ ଦୁତିକା, ରାଧା ଲାଗି ମୁଇଁ ବଉରା ଯଖା। ଏ ଶୁନ ଶୁନ ଗୋ ଶୁନ ଦୁତିକା, ରାଧା ଲାଗି ମୁଇଁ ବଉରା ଯଖା। ଏ ମତେ ଚୋ ଦେବ ଖାୟାନି। ମତେ ଚୋ ଦେବ ଖାୟାନି। ଯଦି ନେଇ ଆନିଦେବ ହେମର ରୁଗୁଡ଼ି ଘୁରିଆନକେ, ଏ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ। ଏ ମରି ଯିମି ଗୋ ରାନୀ ଡକ୍ଟର ଦେଲାନ ଲେଖି। ଦୂତୀ ଗୋ, ଆରୁ ଦିନା କେତେ ଗଲେ ମରି ଯିମି ଗୋ ରାନୀ। ଏ ମରି ଯିମି ଗୋ ରାନୀ ଡକ୍ଟର ଦେଲାନ ଲେଖି। ଦୂତୀ ଗୋ, ଇ ଥରେ ନ ଯ। ତୁଇ କାଁ କରି ଏନ୍ତା ହଉଛୁ ଗୋ ବା? ହେ ବି ବରା ହେଲେନ। ର ତ, ଚାଷ ବାଡ଼ି କର ଯେ ଦୁଇ ପଇସା ପାଏବୁ, କାମ ଦେବା। ତୁଇ ପରର୍ ଥି ଘାଟି କାଁ କରି ହଉଛୁ ଗୋ ବା? ନା ଗୋ, ଡାଳ ଚାଷ ନି କରିଛେନ୍ ତାଇଲି ନ। ଗୁଟେ କଥା କର। ହଁ। ତୁଇ ମାଝି ମାଝି କାଁ କରି ବାଉରି ମାନେ କିନ୍ଦୁରୁଛନ୍ ଦେଖ ନି ଯେ। ହାଁ? ବାଉରି ଦେଖାଇ ପଡସି। କାଁ କରି ଏନ୍ତା ହଉଛେ ଯେ ମା, କହେମି ନା କଥାଟା? କହ ତ। ହେ ପରୀ ଠାନ୍କେ ଯା। କେନ୍ ପରୀ ଠାନ୍କେ? ହେ ଟିଟଲାଗଡ଼। ହଟ୍! ନିହେଲା କଥା କହସ ଯେ। ଭାବ ବଲମି ଗୋ। କାଁ କରି ଏନ୍ତା ହଉଛେ ମା? ଆମେ ନାଇଁ ମା। ଆଗୋ ଦୂତୀ, ଯାହା ଠାନେ ଯାହାର ମନ ରସେ, ତାକେ ହେଟା ମଲି ଫୁଲ ଫୁଲ ବାସେ। ହେଲେ କାହିଁ ଜାନିଛ କାଁ? ଆଗୋ ରାଧା ମୋରେ ଜୀବନ, ରାଧା ମୋରେ ସପନ। ଏ ରାଧା ମୋରେ ଜୀବନ, ରାଧା ମୋରେ ସପନ, ରାଧା ମୋରେ ପରାଣ ଧନ। ଏ ରାଧା ନାଇଁ ହେଲେ ହାରି ଦେମି ଜୀବନ, ତମକୁ ସତ କହୁଛେଁ ଗୋ ଧନ। ଏ ରାଧା ମୋରେ ଜୀବନ, ରାଧା ମୋରେ ସପନ, ରାଧା ମୋରେ ପରାଣ ଧନ। ଏ ରାଧା ନାଇଁ ହେଲେ ହାରି ଦେମି ଜୀବନ, ତମକୁ ସତ କହୁଛେଁ ଗୋ ଧନ। ଶୁନ ଶୁନ ଗୋ ସୁନତିକା, ରାଧା ଲାଗି ମୁଇଁ ବଉରା ଯଖା। ଏ ଶୁନ ଶୁନ ଗୋ ସୁନ୍ଦୁତିକା, ରାଧା ଲାଗି ମୁଇଁ ବଉରା ଯଖା। ଏ ମତେ ଯଦବ ଖାୟାନି। ଇ ଥରେ ନ ଜଗ ଧନ, ଏ ମତେ ଯଦବ ଖାୟାନି ଦୂତୀ ଗୋ। ଏ ବାବୁ, ଦୂତୀ ତ ଚମକି ବସଲେ ନ। ଏ ମତେ ଯଦବ ଘାନି, ଏ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ। ଏ ମରି ଯିମି ଗୋ ରାନୀ ଡାକ୍ତର ଦେଲାନ ଲେଖି। ଏ ଆରୁ ଦିନା କେତେ ଗଲେ ମରି ଯିମି ଗୋ ଧନ। ଏ ମରି ଯିମି ଗୋ ରାନୀ ଡାକ୍ତର ଦେଲାନ ଲେଖି। ଦୂତୀ ଗୋ, ତୁମର ଅବୁଝା ନି ହନ ସଜନୀ। ଆର୍ ଜଗ ଆମର ରାଧା ମାଇ କେନ୍ ଦେବ। ମତେ ନି ବୁଝା, ମୁଇଁ କାଁ ଛୁଆ କାଁ ଗୁରସ୍ ଖାଉଛେଁ, ମତେ ବୁଝି ଆସୁଛୁ? ହଁ, ପିଇବୁ ବୋଲେ ପିଇ ଦେ ଢୁକେ ମା। କାଁ କରି ଏନ୍ତା ହଉଛୁ ରେ ପିଲା? କେଡ଼େ ଅଛୁ ରତ? କଥାଟେ କହେମି କେଁ? କାଣା କହେବୁ? ଏ ତୋର ମା ବୁଆକେ କହିକରି ଇ କାମ କରୁଛୁ କି ନି କହିକରି କରୁଛୁ? କହେଲୁ ନ। ନି ଗୋ, ମୋର ଦଦାକେ କହିଛେଁ। ନାଇଁ ନାଇଁ, ତୋର ଦାଦାକେ ନି କାମ ଦେ, ତୋର ମାକେ କହେବୁ, ହେତା କରି ଟୁକେଲ ମୁଇଁ ଭଲ ପାଉଛେଁ ବଲବୁ, କହେବୁ। ଏ ବାବୁ। କାହାର ବୁଆ ମାକେ କହିକି ଭଲ ପାଏସି କାଁ? ଏନ୍ତା ଛୋଟ କଥା ତୁଇ ସେଥର କହେଲି ଯେ କେନ୍ତା, ତୋର ବାପା କେନ୍ତା ପିଟିଦେଲା, ତୋର ପେଟ ଫାଟିଗଲା। ନା ଗୋ, ତିନ୍ ଚିରା ହେଇଗଲା। ଗାଡ଼ ସଆର ପୁଅ, ଆ କଥା। ନା ବୋ, ତୁଇ ପଲେ ଧରଛୁ। ଆ, ଆ, କହିଆ। ହେଲାଟାକେ ହେଲା ବଲି କାଁ ହେଲା? ମୋର୍ କଥା ମାନ ପିଲା। ଆ ଦେଖ, ତାର୍ ଶାଶ ଅଛେ, ତାର୍ ନନ୍ଦ ଅଛେ, ଲୋକ୍ କାଁ ବଲବେ? ମତେ ଇ ମାଇଝି ଖରାପ, ଇ ମାଇଝି ଏ ପିଲାକେ ଶିଖେଇଛେ ବଲବେ। ହଁ, ହଁ। ମୋର୍ କଥା ମାନ ବାପା, ତୁଇ ଇଆଡ଼େ ସିଆଡ଼େ ନି ହୋ। ତୋର୍ ମା ବି ଗାଲି ହେବା, ତୋର୍ ବାପା ବି ଗାଲି ହେବା। ମୋର୍ କଥା ମାନବୁ? ହଁ। ହାଁ? ହଁ। ଇ କାମ ନି କର, କାନ ଧର। ହଁ, କାନ ଧଇଲି। ଇ କାମ ନି କର ବଲ। କେନ୍ କାମ ନି କର? ଇ ମୁଇଁ ଯେନ୍ ମନା କରୁଛେଁ। ନି ଗୋ, ହେଟା ନି କହ ସଜନୀ। କେନ୍ତା? ହେଲେ ଜୀବନ ହାରିଦେମି ମୁଇଁ। ଜୀବନ କାଁ କରି ହାରବୁ, ମତେ ରୋଗ ନା ହେଲେ। ଏ! ମା ପର କରୁଛି, ତୋର ପରେ ଛୁଆ ପିଲା ହେଲେ ନ ଗୋ। ହରେ, ମନା କରୁଛେଁ ତ ନି ମାରବାର୍। ଯେ ଶୁନ ତ, ଆରେ ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ହେଟା ଠିକ କଥା ପଦେ କହେଲୁ ପିଲା। ତୁଇ ବୋଲୁଛୁ, ମତେ ରୋଗ ନା ହେଲେ। ଶୁନ ତ। ମନେ ରହବ। ନେ, ମନେ ରହ, କାଁ କରି ବଲମି। ବବିର ବାଏ ହାଜିନ ବଡ଼ା ଗୁଲଗୁଲା ହଉଛେ, ବବିର ବାଏ ନ ରହ ତୁଇ। କାଁ କରି ଏନ୍ତା ହଉଛେ ଯେ? ପୁଷବାର କାର କ୍ଷମତା ନାଇଁ ନ କାଁ? ଦେଖ, ଆଘ ମୁଇଁ ଯେତେବେଳେ ଟୁକେଲ ହେଇଥି, ସେଲୁଆର ଜମ୍ଫର ଲଗଉଥିଲି, ନର୍ଦି ଯା ନର୍ଦି ଆସେ। ବୁଢ଼ା ବୁଢ଼ୀ ହେଲନ ବା, କାମ ଛାଡ଼ଲିନ, ଅଲଗା କାମ। ଏ ମା, ବବିର ବା ଗୁନି ଗାରାଡ଼ି କରି ଆସି, ସାଙ୍ଗେ ଯିବ ଦୁହି ଲୁକ ମିଶିକରି ନା। କାଁ କରି ଏକଲା ଯିବା ବୁବୁରା, କେତେବେଲେ କେନ୍ କଥା? ଅଲଗା କାହାକେ ବରଗୋ, ମୁଇଁ କାମ ନି କରବା, ଛାଡ଼ଲିନ, ଅଲଗା କାହାକେ ଦେଖ। ହେନ୍ତା ହେଲେ ବବିର ନେ ରହ। ଆଗୋ! ଅଲଗା କାହାକେ ଦେଖ ବା, ମୁଇଁ ନି, ଆର୍ ହେ କାମ ନି କରବା ନ, ଛାଡ଼ନି ନ। ନି ଦିଦି, ହେ କଥା ନି କହ। ଏଗୋ, ଆର୍ କେଭେ ତତେ ନି କହୁଁ। ଇ ଥରେ ନ। ଇ ଥରେ ନ। ଇ ଥରେ ନ ଯା। କହେମି? ହଁ। କହେମି? ହଁ। ସତ୍? ହଁ। ପଇସା ପତର କେତେ ଦେବୁ? ଏ ବାବୁ ଗଣେଶର, ଇ ପଇସା ପତର କଥା କହିଥିଲେ। କେତେବେଲୁ ଯାଇକରି ଅଧା ଦୂର ଫିରି ଆତାନ। ହେ ଅର୍ଜୁନପୁରକେ ଯାଇକି ଫେର ଆନତାନ ଆମେ ଛକୁ ଆନତାନ। ହଁ, ପିଲା। ପଇସା ପତର କେତେ ଦେବୁ କହ, ହେ କଥା କହ। ଏ ବାବୁ। କେତେ ନେବୁ? ଦୁନିଆରେ ଯେନ୍ଟେ ଚାଲିଛେ, ହେଟା ନେବୁ। ଦୁନିଆର କଥା ଯେ ଧରବ ବୋଲେ ପଇସା, ହେନ୍ତା ଭୁତିଆର ନି ପାଉ। କାଁ ହେଲା ଯେ? କହେମି? ଶୁନ ତ, ଆର୍ 5 ଟଙ୍କା ଅଧିକା ନେବୁ। କେତେ 5 ଟଙ୍କା? 150 ନେବୁ। 150 ରେ ମତେ ଦେଖ ତ, ଭୁତିଆର ବରବୁ। ଆଜିକାଲି ଭୁତିଆର ରେଟ୍। ଆଗ ବୋଲେ ହେଟା 150 ନେବଲା, ବୁଝିଲ? 100, 50 ଆର୍ 5 ନେବ। ନାଇଁ ମା। ନା ବାବୁ। ଇ ରେଟ୍‌ର କଥା ବୋଲେ ମୋର୍ ରାଗ ଥରି ଯାସି। କାଁ ହେଲା ଯେ? କାଁ କହେମି? କାଁ ହେଲା ଯେ? ଆଜିକାଲି ସରକାର ଆମକୁ ମାଝି ମାନଙ୍କୁ କେତେ ଶସ୍ତା ଦେଖଲା ଯେ, ଯାର ପହ୍ଲା ରୁଇ ଯାଉଁ କି ଲଟା ବାଛି ଯାଉଁ, ବାସି ଭାତ ଟିକିନେ ହଉ କି ଖୁରେ ହଉ ପଳାସୁଁ, ଆମୁଲ ହଉ, ତେତେଲ ହଉ, ବାଇଗଣ ହଉ, ପାତଲଘଣ୍ଟା ହଉ, ଆଲୁ, ଯେନ୍ଟା ଥିବା ଯାର ଘରେ ଜାଣା ହଉ, ହଁ, ହଁ, ହଁ। ଧରିକରି ଯାଏସୁଁ ସକାଲୁ ବେଲବୁଡ଼ା ତକ୍, ଏନ୍ତା ଗିଚେ ଟେକି ଦିସନ ଟଙ୍କା 150 ଦେସନ୍। 150 ଦଉଛେ ଯେ ବଡ଼ କର। ଆର୍ ଏରା ମାନେ କାଣା ଚାଚୁଛେ ଯେ 300 ଲେଖା ନାନସନ୍। ଆର୍ ତୋରା? ତୋର ମାର ଥୁତନା ତୋରା। ଆର୍ ତୋରା ବଲସି ଗାଡ଼ ଶୁଆ। କଥାଟେ କହେମି? କହ ତ। 450 ଦେବୁ? ହଁ, ବଲ। 400। ହଁ। ହଁ? ହଁ। 450। 450। ଦେବୁ? ହଁ। ଦେବୁ? ହଁ। 450 ନେବ। କାଣା? 450 ନେବ। ନାଇଁ ମା, ତୁଇ ଦେଖ କାହାକେ। 450 ଦେବୁ କା କହ? ହଁ, ଏଗୋ 450 ନେବ ତ ବୋଲୁଛୁ। କାଁ ବୋଇଲୁ? 450 ନେବ। ଦେଖ କାହାକେ ତୁଇ। 450 ଦେବୁ ତତେ। ହଏ, ହଏ, ହେଟା 450 ବୋଲୁଛେଁ। ଯ। କେତେ? 450 ଦେବୁ? ହଁ, 450 ନେବ ଆର୍ ସଜନୀ। ମୁଇଁ ଯାଉଛେଁ, ତମେ ଜଲଦି ଟିକେ ଆନିଦେବ। ହଁ। ରହ, ହଁ, ରହ, ହଁ, ଠିକ୍ ରହ, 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 ରହ। କାଲିର 150, କାଲିର 150। ନା, ନି ଦେ ହେଟା। ହଁ, ଇ ଗାଁ ପିଲା ଶୁଇଲା। କାଲିର 150 ଆର୍ ଆଜିର 450 କେତେ ଟଙ୍କା ହେବା ମତେ ହିସାବ ଦେ। ବୋଲେ ଏନ୍ତାଥିରେ କାଣା ରଖବା ମୁନ୍ସି? କାଁ ହେଲା ଯେ? ହାଁ? କେତେ ବୋଲୁଛେ? ଆବୋ କାଲିର 150, ସେଟା ଫେର୍ ନି ଦିଏ ସେ ଅସିତ। ହଁ, ନି ଦେଲା ଯେ କାଁ ହେଲା? ଆମେ ନି ଦେଇଦେମା କାଁ? କାଲିର 150, ଆଜି 450, ଏନ୍ତା କି କେନ୍ତା ହଉଛେ ହିସାବ କର ତ। କେତେ ହେବା? 450 ଆର୍ 150। 450 ଇନୁ ପଲେଇ ଗଲା, ସେନକେ 50, ଏନ୍ତା କରି ହେଲା ପାଞ୍ଚ ଥର। ହେଟ୍! ଆର୍ ସେଟା ସେ ଛଅ ଥର ହେଲା। ନା ବୋ ତୁଇ, ଏ ବାବୁ, ଏ ଭାଙ୍ଗ ଖାଇଯିବୁ ଲୋ, ଥୁକ୍। କେତେ ହେଲା? ଛଅ ଥର। ହେଟ୍ ଭକୁଆ। ତୁ ନି ଭାଙ୍ଗେଇ ତାରବୁ। କେତେ ହେଲା କହ? 450 ଆର୍ 150 ଏନ୍ତା କରି ମିଶିଲେ 600। କେତେ? 600। କେତେ ହେଲା? ଆଗ 600 ହେଲା। 600? ହଁ। ଦେଖ, ଅଲଗା କାହାକେ ଦେଖ। ନା ବୋ, କେନ୍ତା ହିସାବ କଲୁ? ଠିକ୍ ତ କରିଛେ, ଗୁଡ଼ି ପକାଇ ପକାଇ, ଗୁଡ଼ି ପକାଇ ପକାଇ। ଆଗ, ଆଗ, ଆଗ। ଆସ, ଆସ। କହେମି ଆସ। ମା ହେଲା କେଁ, ତୁମର ହିସାବ ନାଇଁ ଢୁକବାର ଯେ? କେନ୍ଟା ହିସାବ ଠିକ୍ ହେଇଛି। କେତେ ହେଲା? 450ର 150 ମିଶାଲେ 600 ହଉଛି। ଠିକ୍ ତ ହଉଛି, 600। ହଁ। ଅଲଗା କାହାକେ ଦେଖ ମା। 600। ତୁଇ ହେଲେ କହ। ହଁ, ମତେ ପଚରା କେତେ ହେବା ଯେ? ହଁ, ତୁଇ ହେଲେ କହ କେତେ ହେବା ହଁ, କହ ତ। 150? ହଁ। ଆର୍ 450 କେତେ ପାଇଲୁ? 600। 600 ହେବା? ହଁ। 2200 ଏତ୍କି ଟଙ୍କା ହେବା। କାଁ ବଏଲ? 2200 ଏତ୍କି ହେବା। ଆବେ! ଭକୁଆ ନି ତ, କେନ୍ତା ହିସାବ କରୁଛୁ ହେଟା? ହିସାବ କରୁଛେ। ଆଗୋ ଆସ, ଆସ, କହେମି ଆସ। କାଁ ବଏଲ? 2200? 2200 ଏତ୍କି ହେବା। 2200 ଏତ୍କି? ହଁ, 2200 ଏତ୍କି ହେବା। ଏ, ତମର ହିସାବ ପଛେ କରସେ, ଉପରେ ଆଗେ ଉଠ। 2200 ଏତ୍କି ହେବା ତ? କେତେ କରି ହେତ୍କି ହେଲା? କାଁ ହେଲା? ଆଗୋ, ହଁ? 2200 ଏତ୍କି ବୋଲେ ଏଟା 2250 ହଉଛି। ହଁ, ହେତ୍କି ଯେ। 2200 ଏତ୍କି ହେବା। 450ରେ 150 ମିଶାଲେ ଯେ 2250 ହେଇଗଲା। ହଁ, ହଉଛେ ମା। ଆଗୋ, କେନ୍ତା କରି ହେଲା? କେନ୍ତା କରି? ହଁ, ହଁ। ଆରେ ସୀତାକେ ରାବଣ କଲା। ହରଣ। ମୁଇଁ କରୁଛେଁ ଗୁଣନ। ଆମେ କରୁଛୁଁ ମିଶାଣ। କେନ ଟୁକା? ତମେ କାଣା କଲ? ମୁଇଁ? ହଁ। ମୁଇଁ ଗୁଣନ। ଆର୍ ତୁଇ କାଁ କଲୁ ବୋ? ମୁଇଁ ମିଶାଣ। ହେଲା, ହେବା କାଁ? ନାଇଁ ହେଇପାରେ ନା। ବୋଲେ କେନ୍ତା ହିସାବ କଲ ମତେ ଟିକେ କହ ତ। ଆର୍ କହ, ହଁ। 150, ହଁ। ଆର୍ 450। ହଁ। କେତେ ହେଲା? 600। 600। ହଁ। ଛଅ ତିରି କେତେ? 18। 450 ମିଶେଇ ଦେ। ହେଲା, ହେଲା। ଠିକ୍ କହିଛ, ହେଲା। ହେଲା। ଆଗୋ ହେରିଛି। 2250 ହେଲା। ହଁ, ହଁ। ଯେ ସଜନୀ, ହଁ? ମୁଇଁ ଯାଉଛେଁ କଦମ ତଲେ ତମକୁ, ଏ ନାଇଁ ଗୋ, ଏ କଦମ ଗଛ ଉପରେ ବସିଥିମି ଆର୍ ତମର ବାଟକେ ଡୁପଉଥିମି। ଯା, ତୁଇ ଯେନେ ଥିଲେ ବି ଚଲବା।